ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ସମକୁ ମୋର୍ ଆର୍ ଥରେ ନୂଆଖାଇ ଜୁହାର। ଦେଖୁନ୍, ଏଟା ଭିଡିଓଟା ଥିଲା ନୂଆଖାଇ ଦିନର୍ ଭିଡିଓ। ଭିଡିଓ ଟିକେ ଲେଟ୍‌ରେ ଯାଉଛେ। ମୁଇଁ ନାଇଁ ଥାଇ, ପୁରୀ ଆଡେ ଟିକେ ବୁଲି ବୁଲା ଯାଇଥିଲୁଁ। ବେଲେ ହେଥିର୍ ଲାଗି ନ ଏଟା ଦେଖ, ରନ୍ଧା ବଢା କରୁଥିଲୁଁ ସବୁ ଦେରେନ୍ ଜେଠାନ୍ ମିଶିକରି। ଏଟା ନା ପିଠା କରୁଥିଲୁଁ ସମସ୍ତେ। ଆମେ ନା ନାନୀ ଘରକେ ନୂଆଖାଇ ଯାଏସୁଁ ବସ୍ତି ଭିତରକେ। ଦେଖୁନ୍, ନାନୀ ଏଟା ବନଉଥିଲେ ଅଟାରଟା, ଆଉ ଆମେ ଇଆଡେ ବନଉଥିଲୁଁ ପୁରୀ ପିଠା, ମଡ଼ା, ଇଆଡେ ସିଆଡେ ବନଉଥିଲୁଁ। ଏନ୍ତା ସମସ୍ତେ ମିଶିକରି କରସୁଁ ନା, ଘାଏ ନାଇଁ ଲାଗେ, କରିଦେସୁଁ ପୁରା ବଢିଆ ଲାଗ୍ସି ସମସ୍ତେ ମିଶିକରି କରସୁଁ ଯେ। ଏକଲା କଲେ ପଛେ କେତେ ଟାଇମ୍ ଲାଗତା। ଦେଖୁନ୍, ଯେନ୍‌କେ ଗଲେ ଚାରି ଜଣ କରୁଥିଲୁଁ, ଯେନ୍‌ଟା କଲେ ଚାରି ଜଣ ରାନ୍ଧୁଥିଲୁଁ। ସମସ୍ତେ ମିଶିକରି କଲେ ବହୁତ ଭଲ୍ ଲାଗ୍ସି। ନୂଆଖାଇ ପରେ ବର୍ଷକ ଘାଏ, ଯେନ୍ତା ହେଲେ ବି ସମସ୍ତେ ମିଶିକରି କରବା କଥା। ବାକି ଟାଇମ୍‌କେ ଗାଲି ହୁଅ, ଜଗର ହୁଅ, ଜାଣା ହୁଅ, ସମସ୍ତଙ୍କର ଘରେ ଚାଲିଛେ, ହେନ୍ତା ନୁହେଁ ସେ କି ସମସ୍ତେ ଭଲ୍ ଅଛୁ ବୋଲିକରି। ଦେଖୁନ୍, ଏଟା ନୂଆ ବାଢୁଥିଲେ ସବୁ, ସରଲା କି ନାନୀ। ଏଟା ପୂଜା କରବାର୍ ସବୁ ବଢା ହଉଛେ। ଆମେ ଏନ୍ତା ପତରେ ନାଇଁ ଖାଉଁ, ହାତେ ଖାଏସୁଁ। ସବୁ ବଢା ହଉଛେ। ତାପରେ ପିଠା, ମଡ଼ା, ବରା, ଖିରି ସବୁ ଏଟା ପୂଜାର ଲାଗି ବଢା ହଉଛେ। ନାନୀ ମାନେ 10-10 ଜାଗା ପୂଜା କରସନ୍, ମୋରଟା ଛଅଟା ଲାଗ୍ସି। ହେନ୍ତା ଯାହାର ଯେନ୍ତା। ଘରକେ ପଲେଇ ଆସି ଶାଢୀ ଶାଢା ପିନ୍ଧବାର୍ ଲାଗି। ସବୁ ବାଢି ବୁଢା ସାରସୁଁ କି ବନେଇ ବନା ସାରସୁଁ କି। ବସ୍ତି ଭିତରେ ଅଛେ ନାନୀ ଘର୍ ନା, ଟିକେ ଦୁରିଆ ଅଛେ ଆମର୍ ଘର୍। ଏଟା ପଲେଇ ଆସୁଁ। ଆଉ ଇ ଶାଢୀଟା ମୋର୍ ଭଲ୍ ଲାଗୁଛେ କେଁ କହେବେ? ମତେ ତ ବହୁତ ଭଲ୍ ଲାଗଲା, ବହୁତ ଲୋକ୍ ବି କହେଲେ ଭଲ୍ ଦିଶେ ତମର୍ ଶାଢୀ କହିକରି। ବାକି ଗୁଟେ କଥା, ଶାଢୀ ମାନେ ବି ଭଲ୍ ଥାଉ କି ଖରାପ୍ ଥାଉ, ପିନ୍ଧି ଜାନବାର୍ ଅଛି। ଯଦି ପିନ୍ଧି ଜାନଲ ନା, ସବୁ ଶାଢୀ ଭଲ୍ ଦିଶସି, କମ୍ ଦାମର ହଉ, ଚାହେ ବେଶୀ ଦାମର ହଉ, ଯେନ୍ତା ବି ହଉ। ଥାବେ ଥାବେ ଯଦି ପିନ୍ଧି ଜାନଲ ସମ୍ବଲପୁରୀ ଶାଢୀ କିନି, ବହୁତ ସୁନ୍ଦର ଦିଶସି। ମତେ ତ ହେନ୍ତା ଲାଗ୍ସି ବୁଆ, ବହୁତ ସୁନ୍ଦର ଲୁକ୍‌ଟେ ବାହାରସି ତାର୍। ଇ ଭିଡିଓର ପରେ ମୁଇଁ ପୁରୀ ଯାଇଛେଁ ଯେନ୍ ଟିକେ ଟିକେ ଭିଡିଓ ମାନେ ହେଟା ବନେଇଛେଁ, ହେଟା ଦେମି। ବେଶୀ ତ ଭିଡିଓ ନାଇଁ ବନେଇ ପାରି, ବାବୁ ତ ହଇରାଣ ଖାଲି କରୁଥାନ, କାଁ କରବେ କହୁନ୍। ସେ ଛୁଆ ଗୁଟକ ଯାଇଛେ ଯେ ଖାଲି ତାର୍ ନ ଘାଣ୍ଟି ହଉଥାଏଁ। ଦେଖୁନ୍, ଏଟା ବାହାରି ପଡଲୁ, ବାହାରି ବୁରା କରି ଦୁଇ ଛୁଆକେ ଆଗୋ ଯ, ରୁଡ଼େ ଥିବ ଯ କହେଲି ବେଲେ ବାହାରିକିରି ବାଟେ ଥିଲେ ହେଟା। ତାର୍ ବାପା ବି ବାହାରିକିରି ପଲେଇ ଆସନ୍। ଏଟା ଦେଖୁନ୍, ଯାଏସୁଁ ସେନ୍‌କେ, ସେନୁ ଖାଇ ପିଇକିରି ପଲେଇ ଆସୁ ସନ୍ଧ୍ୟାକେ। ନାନୀ ଘରେ ରାତି ରହ ରହ କହୁଥିସନ୍ ଯେ ଆଉ କେନ୍ତାକିରି ରହେବ, ଇଆଡେ ଯିବାର ଥିଲା ନୂଆଖାଇ ଦିନ ରାତି ପୁରୀ ଆମର୍। ସୋ ଯେନ୍ତା ସୋଜ୍ ବୁଲି ଯାଇଥିଲୁ। ଦେଖୁନ୍, ଆମର୍ ଶାଢୀଟା ଭଲ୍ ଲାଗୁଛେ କେଁ କହେବେ। ଏନ୍ତା ଶାଢୀ ବହୁତ ଖଣ୍ ଅଛି, ବାକି କଲର ନାଇଁ ଥି ଏନ୍ତା। ଏଇ କଲରଟା ବେଶୀ ଭଲ୍ ଲାଗଲା। ଦେଖୁନ୍, ସମସ୍ତେ ପହଞ୍ଚି ଆସୁଁ, ନୂଆ ଖାଇବା ଷ୍ଟାର୍ଟ କରିଦେସୁଁ ସମସ୍ତେ। ଦାଦା ବାକି ଲୋକକୁ ଦେସନ୍ ଆଉ ବଡ ନାନୀ ଆମକୁ ସମକୁ ଦେସନ୍। ହେନ୍ତା। ଛୁଆମାନେ ହେଇଥିସନ୍ ନା ଭଲ୍ ଲାଗ୍ସି। ଏଥର ଦୁଇଟା ଛୁଆ ନା ଆସି ଯେ ବିଲକୁଲ ଭଲ୍ ନାଇଁ ଲାଗୁଥି, ଖାଲି ଖାଲି ଲାଗୁଥିଲା। ସବୁ ଛୁଆମାନେ ଆସଲେ ଭଲ୍ ଲାଗ୍ସି। ବାକି ଛୁଆମାନଙ୍କର ଛୁଟି ନାଇଁ ଥିଲେ ବି କାଁ କରବ କହ? ଦୁରିଆନୁ ଆସି ନାଇଁ ପାରଲେ ସେମାନେ, ନା ଆସିପାରିଟା। ନୂଆ ନୁଇ ଖାଇଦେସୁଁ, ତାର୍ ଟାଇମ୍‌କେ ଜହ ବେଶୀ ଟାଇମ୍।